ମାର୍ ମହକ ତରଫରୁ ମୁଇଁ ଗିରିଧାରୀ ଦୀପ ଆପଣମାନଙ୍କୁ ପ୍ରଥମେ ନମସ୍କାର କରୁଛେଁ। ଦର୍ଶକ ବନ୍ଧୁ, ନାଟ୍ ଦେଖବା ପିରିୟଡ଼ରେ ଆମେ ଗୋଟେ ଏନ୍ତା କଳାକାର ଆଜ୍ଞା ଭେଟଲୁ, ଯେନ୍ କଳାକାର ଆଜ୍ଞାକେ ସାକ୍ଷାତ କରବା ଲାଗି ଆମର ମନଟା ବହୁତ ଇଚ୍ଛା ହେଲା। ସେଥିର୍ ଲାଗି ଆମେ ବହୁତ ଚେଷ୍ଟା କରି କରି ସେ ଆଜ୍ଞା କହେବାରୁ ଆଜ୍ଞା ବି ତାଙ୍କର ଅମୂଲ୍ୟ ସମୟକେ ନଷ୍ଟ କରି କରି ଆମର ସହ ସାକ୍ଷାତ କରିଛନ୍। ତ ପ୍ରଥମେ ସେ ଆଜ୍ଞାଙ୍କର ସାକ୍ଷାତକାରଟେ କରୁଁ। ଏ ନାତୁଣୀ ରେ, ଏ ମା, କଥା ଗୁଟେ ପଚରାସି, ଖରାପ ନାଇଁ ଭାବବୁ ପୁତା। ନାଇଁ ଅଜା। ଆର୍ ଗୁଟେ ଖେଟା କିଏ ନା ପୁତା? ହଏ। ଆଜ୍ଞା, ନମସ୍କାର ଆଜ୍ଞା। ନମସ୍କାର ସାର୍। ଆଜ୍ଞା, ପ୍ରଥମେ ଆପଣଙ୍କର ପରିଚୟ ଟିକେ ଆମର ଦର୍ଶକ ବନ୍ଧୁକୁ ଦେବେ ଆଜ୍ଞା। ହଁ ସାର୍, ମୋର୍ ନାଁ ଗଜେନ୍ଦ୍ର ଗହିର, ମୋର୍ ଗାଁ ହେଲା ବେହେରାଗୁଡ଼ା, ବ୍ଲକ ଧର୍ମଗଡ଼, ପଞ୍ଚାୟତ ହେଲା ଛଞ୍ଚାଣବାଇଲି ସାର୍। ବହୁତ ଧନ୍ୟବାଦ ସାର୍, ଯାହା ହଉ ଆପଣ ଆପଣଙ୍କର ପରିଚୟଟି ଦେଲେ। ଯେ ଆଜ୍ଞା, ଗୋଟେ କଥା ଆଜ୍ଞା, ଆପଣ ଏ ନାଟ୍ ଜଗତରେ କେନ୍ତା ଆସିଲେ ଆଜ୍ଞା, ସେ କଥା ଟିକେ ବୋଲେ ଫାଷ୍ଟ ଟିକେ କହନ୍। ଆଜ୍ଞା, ସେ କଥା କହେଲେ ତ ଗୋଟେ କାହାଣୀ ଆଏ ସାର୍। ତ ନାଟ୍ ଜଗତକେ ମୋର୍ ଆବାର୍ କାରଣଟା ହେଲା ସାର୍, ଫାଷ୍ଟ ମୁଇଁ ଗୋଟେ ପ୍ୟାଡ୍ ପ୍ଲେୟର ଥିଲି ସାର୍। ଯେତେବେଲେ ପ୍ୟାଡ୍ ପ୍ଲେୟର ଥିଲି, ତ ଭାଗ୍ୟବଶତରୁ ଆଜ୍ଞା ମତେ ଗୋଟେ ପ୍ରୋବ୍ଲେମ୍ ପଡ଼ଲା। ତାପରେ ମୋର୍ ପ୍ୟାଡ୍ ଖରାପ ହେଲା। ଖରାପ ହେଲା ପରେ କଳାକାର ମନ ତ ନାଇଁ ବୁଝେ, ଆପଣ ଜାନସନ୍। ତ ମୁଇଁ ଭାବଲି ଯେ ମୁଇଁ ଗୋଟେ କଳାକାର, କେନ୍ତି କରି ମୁଇଁ କଲାକେ ଛାଡ଼ିକରି ବଞ୍ଚି ନାଇଁ ପାରେ, ତ କେନ୍ତି କରିବି ବୋଲି ଗୋଟେ ଶୋଇଥିଲି ଆଜ୍ଞା। ଶୋଇଲା ପରେ ସାର୍, ତାପରେ ହଠାତ୍ ମତେ ଗୋଟେ ଫୋନ୍ ଆସଲା, ଆମର୍ ନୂଆଖାଇ ବାସି ଦିନ। ସେଟା ଫୋନ୍ କରିଥିଲେ ଆଜ୍ଞା ଗଗନ ନାଗ। ଯେତେବେଲେ ମତେ ଫୋନ୍ କଲେ ଯେ ଗଜେନ୍ଦ୍ର, ଖାଲି ଅଛ କେଁ? କାଁ ହେଲା ଦା? ନାଇଁ, ତମର୍ ପାଖେ କାମ୍ ଅଛି। କେନ୍ କାମ୍? ନାଇଁ, ଆଜି ରୋଲ୍ ଗୋଟେ କରବ କାଁ ବୋଇଲେ। ତ ସତ୍ କଥା କହେବାର୍ ଲାଗି ଆଜ୍ଞା, ଇ କଳାକାର ଲାଇନ୍କେ, ତାପରେ ଆଜ୍ଞା, ଯେନ୍ ମୋର୍ ପ୍ୟାଡ୍ ପ୍ଲେୟର ବି ମୁଇଁ ଯାର୍ ଲାଗି ବନଲି, ସେଟା ଆଜ୍ଞା ମୁଇଁ ଆମର୍ ଜୁନାଗଡ଼ ବ୍ଲକ ଶେଖପଡ଼ା ମାଲିଗୁଡ଼ା ବୋଲିକରି ଅଛନ୍। ତ ସେ ମୋର୍ କାକା ଭୂପେନ୍ଦ୍ର ନାୟକ, ଆଉ ଗୋଟେ ମୋର୍ ସାଙ୍ଗ ଦୁର୍ବାଦଲ ନାୟକ, ଗୋଟେ ଖଲିଆ ହେଲେ ଗୋଟେ କିବୋର୍ଡ଼ ବାଲା, ଫେର୍ ମୁଇଁ ପ୍ୟାଡ୍ ବାଲା। ମୁଇଁ ତାକର୍ ସାଙ୍ଗେ ଜୋଟ୍ ହେଇଥିଲି। ପହେଲା କରି ଆଜ୍ଞା ମୁଇଁ ଜୁନାଗଡ଼ ଆଡ଼େ ମୋର୍ ଷ୍ଟାର୍ଟିଂ ହେଲା କଳାକାରୀଟା। ତାପରେ ଏବେ ଆଜ୍ଞା ମେଲୋଡ଼ିରେ ପ୍ୟାଡ୍ ବଜଉଛେଁ, ଆର୍ ଏବେ ଆଜ୍ଞା ମୁଇଁ ନାଗଫେଣୀ ନାଟରେ ଅଛେଁ। ଆପଣ ନାଗଫେଣୀ ନାଟରେ ଅଛନ୍ ଯେ ଆଜ୍ଞା, ଆପଣ ତ ବେହେରାଗୁଡ଼ା ଆଉ ନାଗଫେଣୀ ନାଟରେ କେନ୍ତା ଏତ୍କି ଦୂର ଯାଇପାରଲେ ଆଜ୍ଞା? ଆଜ୍ଞା, ହେ କଥା ତ କହୁଛେଁ। ଯେତେବେଲେ ନାଗଫେଣୀରେ ବହିଦେଲେ ଆମର୍ ଗଗନ ନାଗ, ଆମର୍ ଯେନ୍ ଗୁରୁ, ତାକେ ମୋର୍ ନମସ୍କାର ଆଏ। ତ ଯେନ୍ ବହିଦେଲେ, ସେଦିନ ଆଜ୍ଞା ମତେ ଯେନ୍ ଫୋନ୍ କଲେ, ସେଦିନ ମୁଇଁ ଯେନ୍ ସେନେ ଷ୍ଟାର୍ଟିଂ କଲି, ରୋଲ୍ କଲି, ତ ଆଜି ପତେ ଆଜ୍ଞା ସେ ମୋର୍ ରୋଲ୍ଟା ଚାଲିଛେ। ଆଚ୍ଛା ଆଜ୍ଞା, ସେନେ ଆପଣ କେନ୍ ରୋଲ୍ କରୁଛନ୍? ଆଜ୍ଞା, ସେନ ଗୋଟେ ମୁଇଁ ମାମୁଁ ଶକୁନି ଟାଇପ୍ର ରୋଲ୍ ଗୋଟେ କରୁଛେ ସେନେ। ଆଚ୍ଛା, ମାନେ ହାସ୍ୟ ଅଭିନେତା ବୋଲନ୍? ହଏ ଆଜ୍ଞା, ହାସ୍ୟ ଅଭିନେତା, ତାପରେ ଗୋଟେ ବୋଇଲେ ଶକୁନି ଖଳନାୟକ ବୋଇଲେ। ଶକୁନି ଖଳନାୟକ, ହାସ୍ୟ ବି ହେ, ହଁ ସାର୍। ଖଳନାୟକ ବି ହେ। ଆଜ୍ଞା ସାର୍। ଆଚ୍ଛା ଆଜ୍ଞା, ଆପଣ ଗୋଟେ କଥା ଚିନ୍ତା କରନ୍ ଯେ ଏତେ ଏତେ ରୋଲ୍ ଥାଇକରି ଆପଣ ଏଇ ରୋଲ୍ କେନ୍ତା ବାଛଲେ ଆଜ୍ଞା? ବେଲେ ଶୁଣନ୍ ସାର୍, କାଁ ହେସି, ଗୁଟେ ଲୋକକେ କନ୍ଦେଇ ପାରବ ବେଲେ ଗୁଟେ ଲୋକକେ ହସାବାର୍ ବି ପଡ଼୍ସି। ତ ମୁଇଁ ଭାବଲି ଯେ ଆଜ୍ଞା, ଯେତେବେଲେ ଇ ରୋଲ୍ ନେ, ଯେତେବେଲେ ମୋର୍ ପାଖେ କିଛି ସାହାଯ୍ୟ କି କିଛି ନି ଥି, ଇ ରୋଲ୍ ମତେ ବେଲେ ମୋର୍ ପିଲା ଛୁଆକେ ପୋଷବା ଲାଗି ହଉ କି ଦୁଇ ପଇସା ଇନକମ୍ ହଉ, ଇ ରୋଲ୍ ଯୋଗେଇଛେ। ତେଣୁକରି ଆଜ୍ଞା, ଆଜି ଦିନ ପତେ ମୁଇଁ ରୋଲ୍ଟାକେ କରି ଆଉଛେଁ। ଯେନ୍ ଦିନ ଛାଡ଼ବି ତ ଛାଡ଼ବି ବଲ ତ, ହେନ୍ତା କିଛି ନାଇଁ ନା। ବାକି ଏବେ ପତେ ବି କରୁଛେଁ ଆଜ୍ଞା। ନାଇଁ, ଭଲ୍ କଥା ଏ ଯେ ଆପଣଙ୍କର ରୋଲ୍ ଆମେ ବି ଦେଖି ସାରିଛୁଁ। ଆମର ଖୁର୍ଲୁରା ଯେତେବେଲେ ନାଟ ହେଇଥିଲା, ଆପଣ ରୋଲ୍ କରିଥିଲେ, ତ ଏନ୍ତା ଆମେ ହସି ହସି କରି ପୁରା ଏକଦମ ନାକେ ଦମ ହେଇଯାଇଥିଲୁ। ତ ଆପଣ ଇ ଯେନ୍ ହସାବାଟା ଆଜ୍ଞା, ଆପଣ କହେବା କାନ୍ଦବା କଥା ହେସି, କିନ୍ତୁ ହସାବାଟା ଟିକେ ବହୁତ ମୁସ୍କିଲ ହେସି ଲୋକକେ, ଲୋକର ମନରେ, ନାଇଁ କେଁ? ତ ଆପଣ କେନ୍ତା ଇଟା ହସି ପାରୁଛନ୍, ବୁଝଲେ କେଁ? କେନ୍ତା ତାର ମାନେ ଲୋକର ମନ କିଣି ପାରୁଛନ୍, ହାଁ? ସେ କଥା ଟିକେ କହନ୍ ହେଲେ। ଶୁଣନ୍ ସାର୍, ମୁଇଁ ଆମର୍ ନାଗଫେଣୀ ନାଟର ଡାୟଲଗ୍ ଗୁଟେ କହେସିଁ। ଯେତେବେଲେ ମୋର୍ ଭଞ୍ଜାକେ ମୁଇଁ, ମୋର୍ ନାଁ ତ ପାଶା କାଟି ନି ନା, ତ ମୁଇଁ କଲିଯୁଗର ଶକୁନି ଏ। ତେଣୁକରି ମୋର୍ ବୁଦ୍ଧି ଟିକେ ପ୍ରୟୋଗ କରି କରି ମୁଇଁ ଯେନ୍ତା କି ସେଇ ସିଂହଳ ରାଜ୍ୟରେ ମୁଇଁ ରାଜା ହେବି। ତ ସେନ ଡାୟଲଗ୍ ଗୁଟେ ଅଛି, "ରାଧେ, ରାଧେ, ରାଧେ, ଏ ଭଣଜା, ଏଇଟା ସମ୍ପୂର୍ଣ୍ଣ ଭାବରେ ଗୋଟାଏ ଘୋର କଲିଯୁଗ। ଆଉ ଏ କଲିଯୁଗରେ ବଞ୍ଚିବାକୁ ହେଲେ ଭଣଜାରେ, ଧର୍ମକୁ ଛାଡ଼ି ପାପର ପୂଜା କରିବାକୁ ପଡ଼ିବ। ଶୁଣ ଭଣଜା, ଆଜିକୁ ଅନେକ ବର୍ଷ ହେଲା ତମ 14 ପୁରୁଷ ଯାଏ ସେଇ ରାଜା ରୁଦ୍ରସେନ ପାଖରେ ଦାଦନ ଖଟି ଚାଲିଛ। ହେଲେ ତୁ ମୋର ଏକମାତ୍ର ଭଣଜା, ସେଇ ସିଂହଳ ରାଇଜର ରାଜା ପାଖରେ ଆଉ ଦାଦନ ଖଟିବୁନି। ମୋ କଥା ମାନିବୁ, ତାହେଲେ ସେଇ ସିଂହଳ ରାଇଜରେ ରାଜା ହେବୁ, ରାଜା ରେ। ବହୁତ ଭଲ ଡାଇଲଗ ଗୋଟେ କହିଲେ, ଯାହା ହେଲେ ବି। ତ ଆଜ୍ଞା, ଏଇ ଡାଇଲଗ ଭିତରେ ଗୀତ ଫିଟ୍ ଟିକେ ଅଛେ କେଁ ଆପଣଙ୍କର ପାଖେ? ଗୀତ ବେଲେ ଆଜ୍ଞା, ମୋର୍ ତ ବେଶୀ କିଛି ନାଇଁ ନା ସେନର୍ ଗୀତ। ଆମର୍ ଖାଲି ଗୀତ ତ ହେତିକି, ଆମର୍ ନାଟରେ ବି ହେତେ ନାଇଁ ନା। ତ ସେନ ଆମର୍ ଗୋଟେ ଗୀତ ଛୋଟିଆ ଥିଲା। ବୀର ବାହୁର ମାମୁଁ ମୁହିଁ ଆସେ ହଲି ଝୁଲି ରେ, ବୀର ବାହୁର ମାମୁଁ ମୁହିଁ। ଟୁପୁର ଫୁସୁର କଥା ଏ କଲି ଯୁଗର, ଏଇ ମୁଣ୍ଡେ ମୋର କରିଅଛି ଘର। ଭଣଜା, ଏ ନାତିଆରେ, ମୋ କଥା ଶୁଣିଲେ ଘୁରିବ ମଥାରେ, ବୀର ବାହୁର ମାମୁଁ ମୁହିଁ ଆସେ ହଲି ଝୁଲି ରେ, ଝୁଲି ରେ, ବୀର ବାହୁର ମାମୁଁ ମୁହିଁ। ଆଜ୍ଞା। ବହୁତ ଭଲ ଲାଗଲା ତାହେଲେ ଆପଣଙ୍କ ଗୀତ ଶୁଣିକରି। ତ ଆଜ୍ଞା, ଆପଣ ଇ ନାଟରେ କେତେ ବର୍ଷ ହେଲା ଆଜ୍ଞା? ଆଜ୍ଞା, ସତ୍ କଥା କହବାର୍ ଲାଗି ଗଲେ, ଇ ନାଟରେ ହେଲା ମୋର୍ ଏଟା ସାଙ୍ଗେ 3 ବର୍ଷ ହେବା ସାର୍। ଇ ବର୍ଷ ସାଙ୍ଗେ 3 ବର୍ଷ ହେବା। ଇ ବର୍ଷ 3 ବର୍ଷ ହେଲା। ଆଜ୍ଞା। ତ ଆପଣ ତ ନାଟ କରୁଛନ୍ ଆଜ୍ଞା। ଆଜ୍ଞା। ତ ଆପଣଙ୍କର ଘର ପରିବାର ନିଶ୍ଚିତ ମା ବାପା, ପତ୍ନୀ, ପିଲା ଛୁଆ ଥିବେ, ତ ତାଙ୍କର ରିଆକ୍ସନ୍ କାଣା, ଆପଣଙ୍କର ସହଯୋଗ କରୁଛନ୍ କାଣା, ସେ କଥା ଟିକେ କହନ୍ ହେଲେ। ହଁ ସାର୍, ମୁଇଁ ଯେନ୍ ମ୍ୟାରେଜ୍ କରିଛେଁ, ଆମର ମ୍ୟାଡ଼ାମଟା ମତେ ଖୁବ୍ ସହଯୋଗ କରସନ୍। ଏନ୍ତା କି ସେମାନକେ ଜର୍ ହଉଥିଲେ ବି ସେମାନେ ବୋଲବେ ଯେ ଯେନ୍ନ ବି ଅଛ ଭଲ୍ କରିଥିଅ, ଖାଲି ଫୋନ୍ ଟିକେ କରବ ପହଞ୍ଚିଲେ, ଏତ୍କି ଗୋଟେ ଗାଡ଼ି ଘୋଡ଼ା ଟିକେ ଭଲ୍ କରିଛି ବୋଲସନ୍। ତାପରେ କାଣା ହେଇଛି କି ସାର୍, ସେମାନେ ଯେତେବେଲେ, ଆମର ଗୋଟେ ଲଭ୍ ମ୍ୟାରେଜ୍ ସାର୍, ଆମର ଲଭ୍ ମ୍ୟାରେଜ୍ ଯେ ଗୁଟେ କଥା କହେସନ୍, ଦେଖନ୍, ବେଶୀ ଡ୍ରିଙ୍କ ଫ୍ରିଙ୍କ ଟିକେ ନାଇଁ କରବେ, ଆଜିକାଲି ଦୁନିଆର କଥା, ଗାଡ଼ି ଘୋଡ଼ା ଟିକେ ଭଲ୍ କରି। ଖୁବ୍ ଭଲ୍ ଆଜ୍ଞା ଆମର ମ୍ୟାଡ଼ାମ ବି। ଆର୍ ଗୁଟେ କଥା ଆଜ୍ଞା, ଆପଣକେ ଏବରୁ ଜଣେଇ ଦଉଛେଁ, ମୋର୍ ପୁଅ ଗୁଟେ 10 ବର୍ଷ ହେଇଛେ, ତ ମୁଇଁ ତାକେ, କଳାକାର ପିଲା ତ ଆଜ୍ଞା ମନ୍ ନାଇଁ ବୁଝେ, ବାପ୍ ବଗିରଲେ ଘୋଡ଼ା କାଁ ତାର୍ ପିଲା ଥୋଡ଼ା ଥୋଡ଼ା, ଯେ ସେ ମୋର୍ ବଡ଼ ପୁଅକେ ଆଜ୍ଞା ସ୍କୁଲ ବି ଯାଉଛେ, ଆଉ ତାକେ ପେଡ଼୍ ବି ଏବେ ଟିକେ ରିହର୍ସାଲ ଚଲେଇଛେ ଆଜ୍ଞା। ନେକ୍ସଟ ବର୍ଷ କି ଯେନ୍ତା କି ବାବୁକେ ବାହାର କରମି। ବହୁତ ଭଲ୍ କଥା ଗୋଟେ କହିଲେ, ଯାହା ହେଲେ ବି। ବୋଇଲେ ଗୋଟେ ପ୍ରକୃତ କଳାକାରଟା କଳାକେ ଛାଡ଼ି ବଞ୍ଚି ନାଇଁ ପାରେ। ଆଜ୍ଞା। ହଁ, ଆଉ କଳା ଗୋଟେ ଏନ୍ତା ଜିନିଷ୍ କି ରକ୍ତରେ ଲାଗିକି ରହିଥିସି। ଆଜ୍ଞା ସାର୍। ହଁ। ଆଜ୍ଞା। ତ ନିଶ୍ଚିତ ଭାବେ ଆପଣ ଯେନ୍ କାମ କରୁଛନ୍, ବହୁତ ଭଲ୍ କାମ କରୁଛନ୍। ଆଜ୍ଞା। ପାଠ ବି ହଉ, ସାଠ ବି ହଉ, ଆଜ୍ଞା। କଳା ବି ହଉ। ଆଜ୍ଞା। ତ ଆଜ୍ଞା, ଆପଣ ଏଇ ନାଟ ଜଗତ ଛାଡ଼ି କରି, ଆଜ୍ଞା। ଆଉ କାଣା କାଣା ଧନ୍ଦା ବାଡ଼ି କରୁଛନ୍, ସେ କଥା ଟିକେ କହନ୍ ହେଲେ। ହଁ ଆଜ୍ଞା, ଆପଣ ଠିକ୍ କଥା ଗୋଟେ ପଚରାଲେ। ଦେଖନ୍ ଆଜ୍ଞା, ମୁଇଁ ବି ଗୋଟେ ଚାଷୀ ଘର୍ ପିଲା, ତ ମୁଇଁ ଆଜ୍ଞା କଳାକାର ଲାଇନ୍ ଲାଗି ମୁଇଁ ଅନେକ କିଛି କାମ ଛାଡ଼ିଦେଲି। ମୁଇଁ ଗୋଟେ ବସ୍ କଣ୍ଡକ୍ଟର ବି କରୁଥିଲି, ତାପରେ ଆଜ୍ଞା ମୁଇଁ ଗୋଟେ ଆର୍ଟିଷ୍ଟ କାମ ବି କରୁଥିଲି। ଆପଣ ବିଶ୍ୱାସ ବି ନାଇଁ କରବେ, ଏନ୍ତା କି ଭରା ବି ବଇସି, ଟାଇମ୍ ପଡ଼ଲେ ଯେନ୍ କାମ ମିଲେ ଆଜ୍ଞା ସେ କାମ କରସି। ଯେହେତୁ ଆଜ୍ଞା ମୋର୍ ଘରେ ମୋର୍ ଗୋଟେ ପୁଅ 10 ବର୍ଷ, ମୋର୍ ଝିଅ ଗୋଟେ ହେଲା ଆଜ୍ଞା 8 ବର୍ଷ, ଆଉ ଗୋଟେ ପୁଅ ହେଲା ଆଜ୍ଞା 4.5 ବର୍ଷ। ଯେହେତୁ ମୋର୍ ପରିବାର ଟୋଟାଲ୍ ଆଜ୍ଞା ଆମେ ଛଅ ପରିବାର ହେଇଯାଉଛୁ। ମୋର୍ ଘରେ ଏନ୍ତା କରି ଆମର୍ ଗୋଟେ ବଡ଼ ବଡ଼ ଫ୍ୟାମିଲି, ତ ସବୁ ସପୋର୍ଟ କରସନ୍। ଏନ୍ତା କି କେନ୍କେ ଯିବା ଲାଗି ବି ମନା ନାଇଁ କରନ୍, ଯେତେ ପ୍ରୋବ୍ଲେମ୍ ଥିଲେ ବି। ଗୋଟେ କଥା, ଆର୍ ଗୋଟେ ଜିନିଷ୍ ଆଜ୍ଞା, ମୋର୍ ବଡ଼ ଛୁଆ ବି ଜନମ୍ ହେଲା, ମୁଇଁ ନାଟ୍ କରିଦେଇଥିଲି। ମୋର୍ ଝିଅ ବି ଜନମ୍ ହେଲା, ମୁଇଁ ନାଟ୍ କରିଦେଇଥିଲି। ମୋର୍ ପୁଅ ବି ଜନମ୍ ହେଲା, ନାଟ୍ କରିଦେଇଥିଲି। ମୋର୍ ବଡ଼ ବାପା ଗୋଟେ ଥିଲେ କଳାକାର, ଆମର୍ ଜେଜେ ବାପା ବି କଳାକାର ଥିଲେ। ତ ଆଜ୍ଞା, କଲା ବିନା ଟିକେ ବଞ୍ଚି ନି ହେବାର୍। ତ ଦର୍ଶକମାନକେ ମୋର୍ ଗୋଟେ ରିକ୍ୱେଷ୍ଟ ଯେ କଲା ଗୋଟେ ଏନ୍ତା ଜିନିଷ୍ ଆଜ୍ଞା, ଆପଣ ଟିକେ ରଚେ ଜାନିଛନ୍ ବି ଆମେ କମ୍ ଜାନିଛୁଁ କି ଆମେ କଳାକାର ନି ହଉଁ, ଇ କଳାକାର ଗୋଟେ ଖରାପ ଜିନିଷ୍ ଏ, ଏନ୍ତା ନି ଭାବନ୍। ଯେନ୍ ଯେନ୍ ରାସ୍ତାକେ ଯିବା ଲାଗି ଚାହୁଁଛେ, ଭଲ୍ ରାସ୍ତାକେ ବେଲେ ନିହାତି ଛାଡ଼ବାର୍ ପଡ଼୍ସି ସାର୍। ପ୍ରକୃତ କଥା ଏ। ବେଲେ କଲାକେ ଛାଡ଼ି କରି ମଣିଷ ବଞ୍ଚି ନି ପାରେ କି ମଣିଷ, ଆଜ୍ଞା। ବେଲେ କଲା ବି ନେଇକି ବଞ୍ଚି ନି ପାରେ। ମଣିଷ ଥିଲେ କଲା ବଞ୍ଚବା, ହଁ, ସାର୍। ଆଉ କଲା ଥିଲେ ମଣିଷ ବି ବଞ୍ଚବା। ହଁ, ସାର୍। ହଁ, ବହୁତ ଭଲ୍ କଥା। ତ ଲାଷ୍ଟ ଗୋଟେ କଥା କହିବି ଆଜ୍ଞା, ଆପଣ ତ ଗୋଟେ କମେଡି ରୋଲ୍ କରୁଛନ୍ ଯେତେବେଲେ, ଆଜ୍ଞା। ଲାଷ୍ଟ ଆଡ଼େ ଗୋଟେ ଭଲ୍ କମେଡି କଥା ଗୋଟେ କହିକରି ଯହନ୍ ହେଲେ। ବେଲେ ଶୁନନ୍ ସାର୍, ଇନେ ବେଲେ କମେଡି ବେଲେ ଦେଖୁନ୍ ଆଜ୍ଞା, ଆମର୍ ନେ ଡବଲ କମେଡି ଏ। ଯେହେତୁ ସେନ ମୋର୍ ବେଲେ ହସା ବା ଟାଇମ୍ ପାସ୍ ଟିକେ ଦାସୀ ମାନେ ସାଙ୍ଗେ ଟିକେ ଟିକେ ହେଇଯାଏସି। ଆରେ ତ ଆମର୍ ନେ ଟିକେ ଭେଜାଲ ଫେଜାଲ ଟିକେ କି ଏତ୍କି ବେଶୀ ବି ଇଟା ନାଇଁ ନା। ଆଜିକାଲି ଆଜ୍ଞା ସବୁ ଲୋକ୍ ଶିକ୍ଷିତ ହେଲେ ନା, ଦୁନିଆ ଶିଖଲା ନା, ସବୁ ଲୋକ୍ ଏଇଟା ନେଟ୍ ଯୁଗ, ସବୁ ଜାନଲେ ନା। ଆପଣ ଜାନୁଛନ୍ ଆଜିକାଲି ଟିକେ କଥା ଯୋ କିଏ ଅଲଗା ଆଡ଼େ ବି କହେଲେ ବେଲେ ଲୋକ୍ ବୁଝି ପାରୁଛେ, ଛୁଆ ବି ବୁଝି ପାରୁଛେ। ତେଣୁକରି ଆଜ୍ଞା ମୁଇଁ କମେଡି ଲାଇନ୍କେ ବେଲେ ଅଧିକ ଇଟା ମୋର୍ ନାଇଁ ନା। ଆରେ ଆଜ୍ଞା ମୁଇଁ ଶକୁନି ଯେନ୍ଟା ମୋର୍ କ୍ୟାରେକ୍ଟର ଅଛେ, ସେନା ବେଲେ ମୋର୍ ଫୁଲ୍ ଅଛେ ଆଜ୍ଞା। ତାପରେ ଆପଣମାନେ, ମୁଇଁ ଦର୍ଶକମାନକେ କହବା କାରଣ କାଣା କି ଆଜ୍ଞା, ଆପଣ ତ ଆଗରୁ ବି ଭଲ୍ ପାଇବାର ଦିଆ ଆସିଛନ୍ ନାଗଫେଣୀ ନାଟକେ। ତାପରେ ସବୁ ଲୋକ୍ ଜାଣିଛନ୍ ଯେ ନାଗଫେଣି ଗୋଟେ ଏନ୍ତା ଭଲ୍ ନାଟ ହେସି ବୋଲିକରି। ତ ଇ ବର୍ଷ ବି ନାଗଫେଣି ଆପଣମାନକେ ଭେଟି ଦେବା ଭଲ୍, ଆପଣଙ୍କର ମନ ଛୁଆଁ ନାଟକ, ଆପଣଙ୍କର ପରିବାର ଦେଖଲା ଭଳିଆ ନାଟକ, ଏନ୍ତା କି ଆପଣଙ୍କର ହସ ଖୁସି ସବୁ ମିଶଲା ନାଟକ ଇ ବର୍ଷ ବି ଆପଣକେ ଭେଟବା ଲାଗି ଯାଉଛେ। ତେଣୁକରି ସମସ୍ତେ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍କେ ବି ଭଲ ପାଇବା ଦିଅନ୍, ଆରୁ ଆମର ନାଗଫେଣି ନାଟକେ ବି ଆପଣମାନେ ଭଲ ପାଇବା ଦିଅନ୍। ତ ଦର୍ଶକମାନକେ ମୋର ଏତ୍କି ନମସ୍କାର। ବହୁତ ଧନ୍ୟବାଦ ସାର୍। ସେ ଯାହା ହଉ, ଆପଣ ଏଇ ନାଟ କରବା ଭିତରେ ଆପଣଙ୍କର ଅମୂଲ୍ୟ ସମୟକୁ ଯେନ୍ ନଷ୍ଟ କରି କରି ଆମକେ ସାକ୍ଷାତକାର କଲେ ଆଜ୍ଞା, ସେଥିର୍ ଲାଗି ଆମର ଏ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ କଳାକାର ମଙ୍ଗ ତରଫରୁ ସାର୍ ଆପଣକେ ଅଶେଷ ଅଶେଷ ଧନ୍ୟବାଦ। ନମସ୍କାର ଆଜ୍ଞା।